ଟେରାକୋଟା, ସେ ଜିନା ପାଟ ଯେନ୍ ଅଛି, ହେ ମଡେଲ ଅଛେ। ହଁ, ହେ ଡିଜାଇନର। ହେ ଡିଜାଇନର ଦେଖୁନ୍, ମୁଇଁ ଗେସ୍ କରୁଥିଲି, ଦେଖୁନ୍, ଏକ୍ଜାକ୍ଟ ଦେଖୁନ୍, ରାମା ଗ୍ରୀନ କଲର ଅଛେ, ସେ 8-9 ହଜାର ଟଙ୍କା ଶାଢ଼ୀ ବେଚିଛେ, ଦେଖୁନ୍, ଦେଖୁନ୍। 2800 ଟଙ୍କା। ମାତ୍ର 2800 ଟଙ୍କାରେ ମିଲି ଯାଉଛେ, ଦେଖୁନ୍। ଏଟା ବି ବ୍ଲାଉଜ ୱାର୍କ ଅଛି। ସପ୍ଟା ବାଲା। ବ୍ଲାଉଜ ୱାର୍କ ଅଛେ, ସପ୍ଟା ବାଲା। ଏଟା ଆଞ୍ଚଲ। ସିନେରୀ ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ହରିଣ। ଦେଖୁନ୍, ଆପଣ ଯଦି ସୀସା ଆଉ କଲମ ଧରି ଯଦି କାଟବେ ବେଲେ ବି ଏନ୍ତା ସିନେରୀ କାଟି ନା ପାରବେ, ଲେକିନ୍ ଦେଖୁନ୍, ବାନ୍ଧରେ କେତେ ବଢ଼ିଆ ସିନେରୀ କାମ କରିଛନ୍, ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ବୁନକରକେ ବାହାଦୁରୀ ଦେବାର ପଡ଼ବା, ଯେନ୍ କାମଟେ କରିଛନ୍, ବହୁତ ବଢ଼ିଆ। ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ବି ୱାର୍କ ଅଛି। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ସପ୍ଟା ହେଇକି, ଚାରି ଧଡ଼ି ହେଇକି ସପ୍ଟା ଅଛି। ମାତ୍ର 7600 ଟଙ୍କାରେ। ମାତ୍ର 7600 ଟଙ୍କା। ଦେଖୁନ୍, କି ଡିଜାଇନ। କୁଠି କୁଠିର କାମ ହେଇଛେ। ଆଉ ଶାଢ଼ୀଟା ଦେଖୁନ୍, କେତେ ପୁରା ଚମକୁଛେ ଶାଢ଼ୀଟା, ରେଡିୟମ। କାନିଟା ବି ଜଏଣ୍ଟ ସପ୍ଟା, ମାନେ ମିଲନ ସପ୍ଟାରେ ଅଛି। ମିଲନ ସପ୍ଟାରେ ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ବଡି ଦେଖୁନ୍, ଧଡ଼ି ଭିତରେ ଦେଖୁନ୍ କେତେ ବଢ଼ିଆ କାମ ହେଇଛେ, ଆଉ ଦେଖୁନ୍ କେତେ ବଢ଼ିଆ ଛଅ ଧଡ଼ିର ଶାଢ଼ୀ। 9500 ଟଙ୍କା। 9500 ଟଙ୍କା। ପିନ୍ଧିକି ବାହାରି ଗଲେ ପୁରା ପଚଉଥିବେ କି ବୋଲି ଶାଢ଼ୀଟା, ସେତିକି କ୍ୱାଲିଟି ଅଛି ଶାଢ଼ୀଟା। ତାରପରେ ଦେଖମା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ପହଞ୍ଚି ଗଲିନ ବରଗଡ଼ ଧନୁଯାତ୍ରା ସ୍ପେଶାଲ ନିହାରିକା ନାନୀ ଘରର ଦୁକାନକେ, ଯେନ୍ଟା କି ବରଗଡ଼ରେ ଅଛେ। ଆଉ ବହୁତ କ୍ୱାଲିଟି ବାଲା ଶାଢ଼ୀ ଦେଖେଇଥିଲେ, ତାଙ୍କର ଆଗର ଭିଡିଓ ମାନକୁ ବି ଦେଖିଥିବେ, ଆଉ ତାଙ୍କର ଭିଡିଓ ଆପଣମାନେ ବହୁତ ପସନ୍ଦ କରିଥିଲେ। ଆଉ ସେନ୍ତା ହିସାବର କଲେକ୍ସନ ଦେଖାବାର ଲାଗି ଫେର୍ ପହଞ୍ଚି ଗଲିନ ବରଗଡ଼ ଧନୁଯାତ୍ରା ଯେହେତୁ ଚାଲିଛେ, ଆପଣମାନେ ଆସିକିରି ତାଙ୍କର ଦୁକାନରେ ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ଘିନି ଘିନି ନେଇ ପାରବେ, ବେଷ୍ଟ ଟୁ ବେଷ୍ଟ ପ୍ରାଇସ୍। ଆଉ ଯେନ୍ ଯେନ୍ ଡିଜାଇନ ଦେଖାବେ, ଆପଣ ମାର୍କେଟ ସାରା ଖୁଜବେ ବେଲେ ବି କାଇଁ ନା ପାନ୍। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଭିଡିଓ ହେବା, ଯେନ୍ଟା କି ମିଲୁଛେ ନିହାରିକା ନାନୀ ଘର ଦୁକାନରୁ, ଯେନ୍ଟା କି ଅଛେ ବରଗଡ଼ରେ। ଆସଲା ବେଲେ ଆପଣ ଦେଖୁନ୍ କେତେ ବଢ଼ିଆ ହ୍ୟାଙ୍ଗିଂ କରାହେଇଛେ ଶାଢ଼ୀ ମାନେ। ଦେଖୁନ୍, ପୁରା ଏକ ସେ ଏକ ଜଏଣ୍ଟ ସପ୍ଟା ମାନେ, ମିଲନ ସପ୍ଟା ମାନେ। ଆଉ ତାଙ୍କର ଦେଖୁନ୍ ଷ୍ଟକ୍ ଦେଖୁନ୍ କେତେ ସାରା ଆଭେଲେବଲ୍ ଅଛେ। ପାଟ ଶାଢ଼ୀ ତ ଦେଖୁନ୍ କେତେ ପୁରା କଲେକ୍ସନ୍ ଅଛେ, ଏକ ସେ ଏକ ଲକର ମାନେ ଦେଖୁନ୍ ପୁରା ଭରି ଭରି ଅଛେ। ଇଆଡ଼େ ବି ଷ୍ଟକ୍, ଆଉ ଇଆଡ଼େ ବି ଦେଖୁନ୍ କେତନି କେତେ ଷ୍ଟକ୍ ଅଛେ। ଆପଣମାନେ ଯେନ୍ ଯେନ୍ ଡିଜାଇନ ଭାବିଛନ୍, ତାନୁ ଅଧିକା ଅଧିକା ଡିଜାଇନର ମିଲି ଯାଉଛେ। ତ ଯାଉଁ ତାଙ୍କନୁ ପଚରାମା। ତ ଦିକୁ ଫେର୍ କା ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର। ଜୟ ମା ସମଲେଇ। ଆପଣଙ୍କର ନାଁଟା ଆଉ ଦୁକାନଟା ଆଡ୍ରେସ କହିଦଉନ୍ ଯେ ଯେନ୍ ମାନେ ବାହାରୁ ଦର୍ଶକ ମାନେ ଆସବେ, କେନ୍ତେ ଆସି ପାରବେ ଯେ ଟିକେ ସେଟା ବି ବତେଇ ଦଉନ୍। ନାଁଟା ନିହାରିକା ମେହେର, ଆମର ଦୁକାନର ନାଁ ହଉଛେ ନିହାରିକା ମେହେର କଲେକ୍ସନ, ମେହେର ଶାଢ଼ୀ ବି ଲେଖା ହେଇଛେ। ଆଉ ଆମର ଆଡ୍ରେସଟା ହଉଛେ ଶିବାନନ୍ଦ ନଗର, ଜଜ୍ high school field, ward number 10। Bargarh. Bargarh. ବରଗଡ଼କେ ଆସିବି କରି ଆପଣମାନେ ଯଦି ଜାନି ନା ପାରଲେ, ଉପରେ ଦିଆଥିବା ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ସହିତ ବତେଇ ଦିଆ, ଡାଇରେକ୍ସନ ତ ବତେଇ ଦିଆ ହେବା, ତାରପର ସାଙ୍ଗେ ସାଙ୍ଗେ ଆପଣଙ୍କୁ ଗୁଗଲ ମ୍ୟାପ୍ ଲୋକେସନ ବି ପଠା ହେବା ଯେ ଆପଣଙ୍କୁ ଆଇବାର ଲାଗି କିଛି ଅସୁବିଧା ନା ହୁଏ। ଆଉ ଏଇଟା ତ ଯେନ୍ ମାନେ ଦୁକାନକେ ଆସବେ, ଯେନ୍ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ହଁ, ଯେନ୍ ଚଏସ୍ ହେବା ସ୍କ୍ରିନଶଟ ଦେବେ, ଆମେ ଫୁଲ୍ ଫଟୋ ବି ଦେଇଦମୁ ସେଥିର୍। ଆଉ ଆଡ୍ରେସ ପେମେଣ୍ଟ ହେଲା ବାଦ ଯେନ୍ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ପୋଷ୍ଟରେ ପଠେଇଦମା। ଏଇଟା ତ ହେଲା ଅର୍ଡର ଘିନବାର ପ୍ରୋସେସ। ତ ଆଜିକା କାଁ କାଣା ଦେଖମା ଧନୁଯାତ୍ରା ସ୍ପେଶାଲ? ଆଜି ସ୍ପେଶାଲ ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ ମାନେ ଯେନ୍ 2500, 3000ରୁ ଯେନ୍ ସାର୍ ମାନେ ଦିଆଯାଏସି। ଆଇସାର ମାଇସାର ଯେନ୍। ହଁ। ହେଭି କଲେକ୍ସନ ମାନେ ବି ସବୁ ଦେଖାମା। ସବୁ କଲେକ୍ସନ ଆଜିକା ୟୁନିକ୍ ୟୁନିକ୍ କଲେକ୍ସନ ଦେଖମା। ୟୁନିକ୍ କଲେକ୍ସନ ଦେଖାମା ଏବଂ ନେକ୍ସଟ ଭିଡିଓରେ ସ୍ପେଶାଲ ପାଟର କଲେକ୍ସନର ଆଉ ଗୁଟେ ବନେଇଦମା। ସ୍ପେଶାଲ ଭିଡିଓ ସେଟା ନେକ୍ସଟ ଭିଡିଓରେ ଦେଖି ପାରବେ। ହେଲେ ଆଜିକା ଦେଖମା ଏକ୍ସକ୍ଲୁସିଭ କଟନ ଶାଢ଼ୀ ମାନେ, ଯେନ୍ ମାନେ ବି ଧନୁଯାତ୍ରା ଦେଖି ଆସୁଛନ୍, ମିନି ଆମର ଜଜ୍ ହାଇସ୍କୁଲ ଖେଲପଡ଼ିଆରେ ଯେନ୍ ଷ୍ଟାଡିୟମରେ ଯାତ୍ରା ନା ଚାଲିଛେ, ହେ ପାଖା ହିଁ ଦୁକାନ ଅଛେ, ଆପଣମାନେ ଆସିକରି ତାଙ୍କର ଦୁକାନୁ ଘିନି ଘିନି ପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ମୀନା ବଜାର ଲାଗିକରି ଘରଟା ଅଛି। ଘରଟା ଅଛି, ମୀନା ବଜାର। ଧନୁଯାତ୍ରା ତ ଏବେ ଜୋରଦାର ଚାଲିଛେ ନା। ବୋର୍ଡଟା ଲାଗିଛେ, ନିହାରିକା ମେହେର କଲେକ୍ସନ ଲେଖା ହେଇଛେ, ଆଉ ମେହେର ଶାଢ଼ୀ ବି ଲେଖା ହେଇଛେ। ଦେଖୁନ୍, ଆପଣଙ୍କୁ ଡାଇରେକ୍ସନ ବି ଦିଆ ହେଇଛେ। ଧନୁଯାତ୍ରା ସ୍ପେଶାଲ ଭିଡିଓ ଏଟା, ଧନୁଯାତ୍ରା ସ୍ପେଶାଲ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଧନୁଯାତ୍ରା ତ ଜୋରଦାର ଚାଲିଛେ। ଆପଣମାନକୁ ଆମର ତରଫରୁ ଧନୁଯାତ୍ରାର ଲାଗି ୱେଲକମ୍ ହେ। ଆସୁନ୍, ଧନୁଯାତ୍ରା ବି ଦେଖିକିରି ଯାଉନ୍, ଶାଢ଼ୀ ବି ଘିନିକିରି ଯାଉନ୍। ଆଉ ଦେଖୁନ୍, ଏଟା ଗୋଟେ ବଢ଼ିଆ ସୁନ୍ଦର ଶାଢ଼ୀଟେ। ସମସ୍ତଙ୍କୁ ଇନଭାଇଟ କଲେନ, ଆପଣମାନେ ଧନୁଯାତ୍ରା ବି ଦେଖି ଆସୁନ୍। ବରଗଡ଼ ଧନୁଯାତ୍ରା ବହୁତ ଗଜଗଜେଇ ଯାଉଛେ। ଏଟା ହେଲା ଦେଖୁନ୍ ବଡିଟା, ଏଟା ହେଲା ଦେଖୁନ୍ ଆଞ୍ଚଲ ସାଇଡ୍, ସପ୍ଟା ଡିଜାଇନ ଥାଇକରି କେତେ ବଢ଼ିଆ ଦିଶୁଛେ। 2800। ମାତ୍ର? ମାତ୍ର 2800। 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଧଡ଼ି ଫିନିସିଂ ଥାଇକରି 2800 ଟଙ୍କାରେ କେତେ ବଢ଼ିଆ ଶାଢ଼ୀ ମିଲି ଯାଉଛେ। ତାରପରେ ଦେଖମା, ଇଆଡ଼େ ଗୁଟେ ଦେଖୁନ୍ ଲାଗିଛେ। ଏଇଟା ଗୁଟେ ଦେଖୁନ୍, ଏଇଟା ହେଲା ଆଞ୍ଚଲ, ଆଉ ଏଇଟା ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। 2900 ଅଛି। 2900 ଟଙ୍କା ଦେଖୁନ୍। 2900। କେତେ ଫାଇନ୍ କ୍ୱାଲିଟି ଦେଖୁନ୍, ଯେନ୍ ଆଞ୍ଚଲଟା ଦେଇଛେ, ସେ ବଡ଼ ଶାଢ଼ୀରେ ଯେନ୍ ଆଞ୍ଚଲ ଅଛି, ହେନ୍ତା ଆଞ୍ଚଲ ହିଁ ଦେଇଛେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ହାଫ୍ ହାଫ୍ ଡିଜାଇନ ଅଛି। ତାର କାନିଟା ଦେଖିଦେମା, କେତେ ସୁନ୍ଦର ଲାଗୁଛେ କାନି ବି। ଏଇଟା ଦେଖୁନ୍, କାନିଟା ହେଲା ତାର, ଏଇଟା ଆଞ୍ଚଲ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ଦାମ? ଏଇଟା 2700। 2700 ଟଙ୍କା ଦେଖୁନ୍, ଲୋ ରେଞ୍ଜରେ ବେଷ୍ଟ କ୍ୱାଲିଟି ଶାଢ଼ୀ। ବିହାଘରିଆ ଲାଗି ଦିଆଥୁଆ ଲାଗି ଆଇସାର ମାଇସାର ଯେନ୍ କରସନ୍, ବେଷ୍ଟ ବେଷ୍ଟ ଶାଢ଼ୀ। ଏଟା ଡବଲ ବର୍ଡର ଦେଖୁନ୍। ଡବଲ ଧଡ଼ି, ଡବଲ ବର୍ଡର ଦେଖୁନ୍, ମେହେନ୍ଦି କଲରରେ ଅଛେ। ଏଟା ହେଲା ତାର ଆଁଚଲ, କେତେ ସୁନ୍ଦର ଦିଶୁଛେ। ତାର ଦାମ? 2600 ଟଙ୍କା ପଡ଼ବା। 2600। ମାତ୍ର? ମାତ୍ର 2600 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଧନୁଯାତ୍ରା ସ୍ପେଶାଲ ଆପଣମାନେ ଘିନି ପାରବେ। ଦେଖୁନ୍, ବରଗଡ଼ ନୁ। ଏଟା ଗୋଟେ ଡିଜାଇନ। ନିହାରିକା ମେହେର ନାନୀ ଘର ଦୋକାନରୁ। ଏଇଟା ଗୋଟେ ବି ଦେଖୁନ୍, ବଡ଼ ଶାଢ଼ୀ ଲେଖେ ପୁରା ଫିନିସିଂ ଅଛେ ଆଉ କ୍ୱାଲିଟି ଦିଶୁଛେ। ତାର କାନିଟା ଏଇଟା। ଏଇଟା ହେଲା ଆଁଚଲ, ଏଇଟା ତାର ବଡିଟା ଦେଖୁନ୍। 2700 ଟଙ୍କା ଆସବା। 2700 ଟଙ୍କା ଆସବା। କ୍ୱାଲିଟି ଦିଶୁଛେ ଦେଖୁନ୍, ଏକ ନମ୍ବର ଲାଗୁଛେ। ପୁରା 3D। ଜଗ ଜଗେଇ ଯାଉଛେ। ଜଗ ଜଗ, ପୁରା ସେ ସାଇନିଂ ହଉଛେ ବଡ଼ ଶାଢ଼ୀ ଲେଖେ। ବଡ଼ ଶାଢ଼ୀ ଲେଖେ। ଦାମିକିଆ ଶାଢ଼ୀ ଲେଖେ ସାଇନିଂ ହଉଛେ। ଏଇଟା ହେଲା ଦେଖୁନ୍ ଆଁଚଲଟା। 2500। ମାତ୍ର 2500। 2500 ଟଙ୍କା ଦେଖୁନ୍। ଲୋ ରେଞ୍ଜର ବି ଶାଢ଼ୀ ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ ଅଛେ, ପୁରା ଘିନବାର ମନ ହିଁ ଲାଗବା ଦେଖୁନ୍। ଆଉ ସବୁ ୟୁନିକ୍ ଡିଜାଇନର। ଦେଖୁନ୍, ଅରେଞ୍ଜ କଲର। ଏଟା ସବୁ ଯୁଡ଼ା ଯୁଡ଼ା ବି ମିଲିଯିବା। ଯୁଡ଼ା ଯୁଡ଼ା ବି ମିଲିଯିବା। ଦେଖୁନ୍, ଡବଲ ବି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ତାକର୍ ଆଭେଲେବଲ୍ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆର ଏଟା ହେଲା ତାର ବଡିଟା ଦେଖୁନ୍। ଏଟା ବି 2500 ଟଙ୍କା। ଏଟା ବି 2500 ଟଙ୍କା। ଧନୁଯାତ୍ରା ସ୍ପେଶାଲ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲରରେ ଚଉଡ଼ା ବର୍ଡର ଦେଖୁନ୍। କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଆଁଚଲଟା। ଆଁଚଲ ବି ଦେଖୁନ୍। 2900। 2900 ଟଙ୍କା ମାତ୍ର ଦେଖୁନ୍। ଏଟା 4000, 4500 ଶାଢ଼ୀ ଲେଖେ ଦିଶୁଛେ, ଲେକିନ୍ ଦେଖୁନ୍ ମାତ୍ର 2900 ଟଙ୍କାରେ ମିଲି ଯାଉଛେ ବରଗଡ଼ରେ। ଏଟା ହେଲା ଆଁଚଲ। ଆର ଏଟା ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। 2600 ଟଙ୍କା। 2600 ଟଙ୍କାରେ। ଏଟା ଦେଖା ହେଇଛେ। ହଁ, ଏଟା ଦେଖା ହେଇଛେ, ଏଟା ତାର ଯୁଡ଼ା। ଏଟା ତାର ଯୁଡ଼ା ଦେଖୁନ୍, ତାର ଆଗରୁ ଗୋଟେ ଦେଖା ହେଇଛେ। ଏଟା ବି 2600 ଟଙ୍କା। ନାଇଁ, 2700। 2700 ଟଙ୍କା ଏଟା। 2700ରେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ କ୍ୱାଲିଟିର ଶାଢ଼ୀ ମିଲୁଛେ। ଦେଖୁନ୍, ଆମେ ଆଜିକା କଟନ ଶାଢ଼ୀ ଦେଖୁଛେ, ନେକ୍ସଟ ଭିଡିଓରେ ତାଙ୍କର ଯେନ୍ଟା ଆସବା ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଦେଖୁନ୍, କାନିଟା କେତେ ସୁନ୍ଦର ଅଛେ ଯେ। ବହୁତ ସୁନ୍ଦର ଲାଗୁଛେ। ଫୁଲ ବଡିଟା ଦେଖେଇଦେମା। ବଡିଟା ଦେଖୁନ୍। 2800 ଟଙ୍କା। 2800 ଟଙ୍କା। ବହୁତ ସୁନ୍ଦର ଲାଗୁଛେ। କାମଟା କେତେ ସୁନ୍ଦର ହେଇଛେ, ଆଁଚଲ ବି ବହୁତ ସୁନ୍ଦର ଅଛି। ବହୁତ ବଢ଼ିଆ ଲାଗୁଛେ, ପୁରା ବଡ଼ ଶାଢ଼ୀ ଲେଖେ ପୁରା ଦିଶୁଛେ। 2900। 2900 ଟଙ୍କା ଦେଖୁନ୍। ଆର ଶାଢ଼ୀର ଲାଇଟିଂ ଟିକେ ଦେଖୁନ୍, କେତେ ବଢ଼ିଆ ପୁରା ସାଇନିଂ ବହୁତ ଅଛି। ସାଇନିଂ ବହୁତ, ପୁରା ଏକ ନମ୍ବର କ୍ୱାଲିଟି ଶାଢ଼ୀ। ପ୍ରଜାପତି ଡିଜାଇନରେ ଅଛି। ବଟରଫ୍ଲାଏ ଡିଜାଇନର ଏଟା ଦେଖୁନ୍, ହାଫ ହାଫରେ ଅଛି। ଏଟା ବି 2900 ଟଙ୍କା ଆସବା। 2900। ଆମେ ତ କାନିଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଲୋ ରେଞ୍ଜର ଦେଖୁଛେ, ଆଗକେ ଆଗକେ ଫେର ରେଞ୍ଜ ମାନେ ବଢ଼ତେ ଯିବା, ଆଉ କ୍ୱାଲିଟି ବାଲା ଶାଢ଼ୀ ଆସବା। ଏଟା ଦେଖୁନ୍ ଆଁଚଲ। 2500ରେ। ବଡି ଦେଖୁନ୍, ମାତ୍ର 2500 ଟଙ୍କା। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ହେଲା ଦେଖୁନ୍ ଆଁଚଲ। ଆର ଏଟା ତାର ବଡିଟା ଦେଖୁନ୍, ଜବରଦସ୍ତ କ୍ୱାଲିଟି। 2700 ଟଙ୍କା। କେତେ ପ୍ରିଣ୍ଟ, ଛୋଟ ଛୋଟ ପ୍ରିଣ୍ଟ ଦେଖୁନ୍, କେତେ ବଢ଼ିଆ କାମ ଅଛି, ମାତ୍ର 2700 ଟଙ୍କା। Multi colour. ଏଟା ମଲ୍ଟି କଲରର ଅଛି, ଦେଖୁନ୍ ଏଟା ଆଁଚଲ, ପର୍ପଲ କଲର ଆର ଲାଇଟ କଲରର କମ୍ବିନେସନ ଅଛି। 2700। 2700 ଟଙ୍କା ଦେଖୁନ୍, ଓନ୍ଲି 2700। ଏଟା ଗୋଟେ ବଢ଼ିଆ ସୁନ୍ଦର ଶାଢ଼ୀଟେ ଦେଖୁନ୍। ଏ ସବୁ ଶାଢ଼ୀ ଆପଣମାନେ ଅନଲାଇନ, ଏଟା ଦେଖା ହେଇଛେ। ଅନଲାଇନ ବି ମଗେଇ ପାରବେ ଆଉ ଅଫଲାଇନ ବି ତାକର ଦୁକାନକେ ଆସିକି ଘିନି ପାରବେ। ବରଗଡ଼ରେ ଯେନ୍ଟା ଆଭେଲେବଲ ଅଛି ନିହାରିକା ମେହେର ନାନୀଙ୍କର ଦୁକାନ। ଏଟା ହେଲା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା। 3000 ଟଙ୍କା। 3000 ଟଙ୍କା। କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଦେଖୁନ୍, କପଡ଼ା ବି ବଢ଼ିଆ ଅଛି ତାର। କପଡ଼ା ବି ପୁରା ଫାଇନ କ୍ୱାଲିଟି ହେବା। ବେବି ପିଙ୍କରେ ଦେଖୁନ୍, ଲୋ ରେଞ୍ଜରେ ଫେର। ଲୋ ରେଞ୍ଜରେ। ଏଟା ହେଲା ଆଁଚଲ। ମାତ୍ର 2500ରେ। ମାତ୍ର 2500 ଟଙ୍କା। ଲୋ ରେଞ୍ଜରେ ବି ଦାଦା 3000 ଉପରେ କହେବେ କେଁ ବୋଲେ ଦେଖୁନ୍, ମାତ୍ର 2500 ଟଙ୍କାରେ ଶାଢ଼ୀ। ନାଇଁ। ତାରପରେ ଦେଖମା, ବହୁତ ବଢ଼ିଆ କ୍ୱାଲିଟିର ଶାଢ଼ୀଟେ ଫେର ବାହାର କଲେନ। ଏଟା ହେଲା ଦେଖୁନ୍ ଆଁଚଲ, ଆର ଏଟା ତାର ବଡିଟା। 2700 ଟଙ୍କା। 2700 ଟଙ୍କା। ତାରପରେ ଆଁଚଲ ଦେଖୁନ୍, ସାଇନିଂ, ଆର ବଡିଟା ଦେଖୁନ୍। 2600। 2600 ଟଙ୍କା। ଜବରଦସ୍ତ ଲାଗୁଛେ। ତାରପରେ ଦେଖମା ଏଟା ଗୁଟେ, ଏଟା ହେଲା ଦେଖୁନ୍ ଆଁଚଲ। ଆର ବଡିଟା ଦେଖୁନ୍, କ୍ୱାଲିଟି ଲାଗୁଛେ। ଅରେଞ୍ଜ କଲର ଆର ମେହେନ୍ଦି କଲରର ଗୁଟେ ଦେଖୁନ୍ କମ୍ବିନେସନଟା। ବହୁତ ସୁନ୍ଦର ଲାଗବା। କେତେ ସୁନ୍ଦର ଲାଗୁଛେ ସେ ବଡ଼। କେତେ? 3000। 3000 ଟଙ୍କା ଦେଖୁନ୍, ସେ ବଡ଼ ଶାଢ଼ୀ ଲେଖେ ପୁରା କ୍ୱାଲିଟି ଦିଛେ ଦେଖୁନ୍। 3000 ରେଞ୍ଜର ଶାଢ଼ୀ ଦେଖୁନ୍, ଲେକିନ୍ ଦେଖୁନ୍ କ୍ୱାଲିଟିରେ ବେଷ୍ଟ କ୍ୱାଲିଟି ହେଲା ଆଁଚଲ। ଆର ବଡି ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଯାହା ଦେଖୁଛେ ପ୍ରାୟ ସବୁ 2700। 2700 ଟଙ୍କା ଦେଖୁନ୍, ସପ୍ଟା ଡିଜାଇନ, ଡବଲ ସପ୍ଟା ଥାଇକରି 2700 ଟଙ୍କା। ଏଇଟା ଦେଖୁନ୍, ରାମା ଗ୍ରୀନ କଲରର ଟେରାକୋଟା। ଏଇଟା ସେ ଜିନା ପାଟ ଯେନ୍ ଆସି, ହେ ମଡେଲ ଅଛେ। ହଁ, ହେ ଡିଜାଇନର। ହେ ଡିଜାଇନର ଦେଖୁନ୍, ମୁଇଁ ଗେସ୍ କରୁଥିଲି ଦେଖୁନ୍, ଏକ୍ଜାକ୍ଟ ଦେଖୁନ୍, ରାମା ଗ୍ରୀନ କଲର ଅଛେ, ସେ 8-9 ହଜାର ଟଙ୍କା ଶାଢ଼ୀ ବାଇ ଦେଇଛେ, ଦେଖୁନ୍, ଦେଖୁନ୍। 2800 ଟଙ୍କା। ମାତ୍ର 2800 ଟଙ୍କାରେ ମିଲି ଯାଉଛେ ଦେଖୁନ୍, ଜିନା ପାଟର କଟନ ଶାଢ଼ୀ ଦେଖୁନ୍। ରାମା ଗ୍ରୀନ। ରାମା ଗ୍ରୀନ କଲର ଦେଖୁନ୍, ଏଇଟା ଗୁଟେ ବି ବଢ଼ିଆ ଟେରାକୋଟା ଡିଜାଇନରେ ଅଛେ। 2700 ମାତ୍ର। 2700 ଟଙ୍କା ମାତ୍ର ଏଇଟା। ଏଇଟା ଗୁଟେ ଦେଖୁନ୍, ବଢ଼ିଆ। ଆମେ ଯଦି ହରବରେ ଦେଖେଇ ଦଉଛୁ ବେଲେ ଆପଣମାନେ ତାର ପୁରା ଫଟୋ ମାଗବେ, ଆପଣଙ୍କୁ ପୁରା ଫଟୋ ଦିଆହେବା, ଯେ ଆପଣଙ୍କୁ ଅର୍ଡର କରବାର ଲାଗି ପୁରା ସୁବିଧା ହେବା। ଏଇଟା ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନର ଫ୍ଲାୱାର ଡିଜାଇନର ଏଇଟା ଗୁଟେ ଶାଢ଼ୀଟେ। ଏଟା ବି 2700 ଟଙ୍କା। ଏଟା ବି 2700 ଟଙ୍କା ମାତ୍ର। ଲାଇଟ୍ କଲରରେ ବହୁତ ସୁନ୍ଦର ଡିଜାଇନ। ଲାଇଟ୍ କଲର ବହୁତ ସୁନ୍ଦର ଡିଜାଇନ, ବଟରଫ୍ଲାଏ ଡିଜାଇନ ରହିଛେ। ମାତ୍ର 2700। ଆଉ ବଡି ଦେଖୁନ୍, ମାତ୍ର 2700 ଟଙ୍କାରେ ଏକ ନମ୍ବର ଅଛେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଏଟା ହେଲା ଆଁଚଲ। ଏଟା ବି 2700 ଟଙ୍କା। ଏଟା ବି 2700 ଟଙ୍କା ପଡ଼ବା। କେତେ ସାଇନ୍ ଆଉଛେ ଦେଖୁନ୍, କେତେ କ୍ୱାଲିଟି, ପୁରା ପାଟ ବାଇ ଚମକୁଛେ। ହେଲେ ଦାମ 2700 ଟଙ୍କା। ତାରପରେ ଏଟା ଗୁଟେ ଦେଖୁନ୍, ଏଟା ବି ମଲ୍ଟି କଲର ଶାଢ଼ୀରେ। ଏଟା ହେଲା ତାର ଆଁଚଲଟା। 2600 ଟଙ୍କା। 2600 ଟଙ୍କା ଦେଖୁନ୍। ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ଶାଢ଼ୀ, ବହୁତ କମ୍ ଦାମରେ ଆପଣମାନେ ଘିନି ପାରବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ତାରପରେ ଦେଖୁନ୍, ଏଟା ହାଫ୍ ହାଫ୍‌ରେ ଅଛେ। ସୁନ୍ଦର ଲାଗୁଛେ ଶାଢ଼ୀଟା। ଏଟା ହେଲା ତାର ଆଁଚଲ। ବହୁତ ସୁନ୍ଦର ଲାଗୁଛେ କଲରଟା ବି, ଏକଦମ ପୁରା ଟ୍ରେଡିସନାଲ କଲରଟେ, ଯେନ୍ଟା ତାର ମାନେ ବହୁତ ପସନ୍ଦ କଲା କଲରଟେ ଏଟା। ଦେଖୁନ୍, ପହଲା ହିଁ ସେଲ୍ ହେବା। ଦେଖୁନ୍ ଯେନ୍ତା ଦିଶୁଛେ। ଏଟା 2600 ଟଙ୍କା। ମାତ୍ର 2600 ଟଙ୍କା। ଦେଖୁନ୍, ପୁରା ବଡ଼ ଶାଢ଼ୀ ଲେଖା ଦେଇଛେ, ହେଲେ ପ୍ରାଇସିଂଟା ବହୁତ ଚିପ୍ ପ୍ରାଇସ୍ ହେ, ଆଫୋର୍ଡେବଲ ପ୍ରାଇସ୍‌ରେ। ଦେଖୁନ୍, ମାତ୍ର 2600 ଟଙ୍କାରେ। ତାରପରେ ଦେଖମା। ଏଟା ଗୋଟେ ଡବଲ ବର୍ଡରରେ ଅଛେ, ଦେଖୁନ୍। ଡବଲ ବର୍ଡରରେ ଅଛେ। ତାର କାନିଟା ଏଟା। ଏଟା ହେଲା ଆଁଚଲ। ଆଉ ବଡିଟା ବି ଦେଖୁନ୍, ଲାଇଟିଂ କଲର ଅଛେ, ଅଫିସିଆଲ କଲର ଅଛେ, ଗୋଟେ ଡବଲ ବର୍ଡର। ମାତ୍ର 3300। 3300 ଟଙ୍କାରେ ଦେଖୁନ୍ ଡବଲ ବର୍ଡର ଶାଢ଼ୀ। ଗୋଟେ ହାଫ୍ ହାଫ୍‌ରେ ଅଛେ। ନାନୀ ଘର ଦୁକାନରେ ମିଲୁଛେ, ବରଗଡ଼ରେ ଯେନ୍ଟା ଅଛେ। ଏଟା ବି ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ମାତ୍ର 2500 ଟଙ୍କାରେ। ମାତ୍ର 2500 ଟଙ୍କାରେ। ଦେଖୁନ୍, ସାଇନ୍ ଦେଖୁନ୍, କ୍ୱାଲିଟି ଦେଖୁନ୍, ବେଷ୍ଟ ଲାଗୁଛେ। କେତେ ଶସ୍ତା ଦେଖୁନ୍, ପୁରା ହୋଲସେଲ ଦାମରେ ମିଲୁଛେ। ତାରପରେ ଏଟା ଦେଖମା। Multi colour. Multi colour ଏଟା ଦେଖୁନ୍, ଏଟା ଆଁଚଲ, ଏଟା ତାର ବଡିଟା। ଏଟା ବି 2500 ଟଙ୍କା। ଦେଖୁନ୍, ପୁରା ନୂଆ ଡିଜାଇନ, କେତେ ବଢ଼ିଆ ଲାଗୁଛେ, ଲେକିନ୍ ରେଟ୍ ଦେଖୁନ୍, ମାତ୍ର 2500 ଟଙ୍କାରେ। ଦେଖୁନ୍, ଶସ୍ତାରୁ ବି ଶସ୍ତା। ଏଟା ଗୋଟେ ଦେଖୁନ୍, ବଢ଼ିଆ ସୁନ୍ଦର ଲାଗୁଛେ। ବ୍ଲୁ ବର୍ଡରରେ ଅଛେ। ବ୍ଲୁ ବର୍ଡରରେ ଅଛେ। 2900 ଟଙ୍କା। 2900 ଟଙ୍କା। ଏଟା ଗୋଟେ ବି ଦେଖମା। ଲାଇଟ୍ କଲରରେ। ଲାଇଟ୍ କଲର ଏଟା। Pink colour. ଏଟା ବି ଡବଲ ଧଡ଼ି ଅଛେ, ଆଁଚଲ ଦେଖିଲେ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀଟା। 2700। ନୂଆ ଡିଜାଇନ ଦେଖୁନ୍, ଡବଲ ଧଡ଼ି ଦେଖୁନ୍, କେତେ ଚଉଡ଼ା ଅଛେ। ଆଉ 2700 ଟଙ୍କାରେ ବେଲେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଯେତ୍କି ଶସ୍ତା ଦେଖୁନ୍। ଏଟା ଗୋଟେ ଦେଖୁନ୍, ଆମେ ଯେନ୍ ଗୋଟେ ଦେଖିଥିଲା, ବ୍ଲୁ କଲରରେ ଥିଲା, ଏଟା ତାର ଗ୍ରୀନ କଲରରେ ଅଛେ, ବଟରଫ୍ଲାଏ ଡିଜାଇନରେ। 2700 ଟଙ୍କା। ଏଟା ବି ହେ 2700 ଟଙ୍କା ପଡ଼ବା। ଏଟା ଗୋଟେ ଡବଲ ବର୍ଡରରେ ଅଛେ। ଡବଲ ବର୍ଡର ଦେଖୁନ୍, ଆଫୋର୍ଡେବଲ ପ୍ରାଇସ୍‌ର ଡବଲ ବର୍ଡର। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍। ଇଏ ବି 2700। ଏଟା ବି 2700 ଟଙ୍କା ପଡ଼ବା। ଏକ ସେ ଏକ ଶାଢ଼ୀ ଦେଖମା, ଆପଣ ଖାଲି ୱେଟ୍ କରିଥାଉନ୍, ଭିଡ଼ିଓକେ ବିନା କାଟିକି ଦେଖୁନ୍ ଯେ ଟିକିନିଖିନୁ ଆପଣ ଜାନି ପାରବେ। କେତେ ହେଲେ ଆପଣ ଦେଖୁନ୍। ସ୍କିପ୍ କରିଦେବେ, ମିସ୍ ହେଇଯିବା ଆପଣଙ୍କର ଫେଭରେଟ୍ ଶାଢ଼ୀଟା। ଆଁଚଲ ଦେଖିଲେ, ଏ ଆଁଚଲ ଏଟା, ଏଟା ଦେଖୁନ୍ ବଡି ସାଇଡ୍‌ଟା। ଏଟା 2900 ଟଙ୍କା। 2900 ଟଙ୍କା। ତାରପରେ ଦେଖମା, ଏଟା ଗୋଟେ ଆଁଚଲ, ଏଟା ବି ଦେଖୁନ୍ କେତେ ସାଇନ୍ ଅଛି, କେତେ ହାର୍ଟ ସେପରେ ଅଛେ। ମାତ୍ର 2600 ରେ। ମାତ୍ର 2600 ଟଙ୍କା ଦେଖୁନ୍ ଶାଢ଼ୀ। ଆର ଯାହା ଦେଖା ଯାଉଛେ ଅଲମୋଷ୍ଟ ସବୁ ନୂଆ ଡିଜାଇନ। ଏଟା ଦେଖୁନ୍, ମସ୍ତ ସୁନ୍ଦର ଡିଜାଇନଟେ। ଲୋ ରେଞ୍ଜର ଦେଖୁନ୍, ଧନୁଯାତ୍ରା ସ୍ପେଶାଲ ଭିଡ଼ିଓ ଏ। ଧନୁଯାତ୍ରାରେ ଆପଣମାନେ ଆସିକରି ଦେଖୁନ୍, ସବୁ ପରଚେଜ କରିପାରବେ ନିହାରିକା ମେହେର ନାନୀଙ୍କର ଦୁକାନରୁ। ଏଟା ହେଲା ଆଁଚଲ, ଏଟା ହେଲା ବଡିଟା। 2800 ଟଙ୍କା ଅଛି। 2800 ଟଙ୍କା। ଆଉ ଗୁଟେ କଲର। ତାର ଆଉ ଗୁଟେ। ତାର ଆଉ ଗୁଟେ କଲର ଅପସନ୍, ଯାହାକି ଯେନ୍ କଲର ପସନ୍ଦ ଲାଗବା ଦେଖୁନ୍, ସ୍କ୍ରିନଶଟ କରି ମେହେନ୍ଦିରେ ଅଛି। ଟିକ୍ ମାରିକି ପଠାବେ ଯେ ତାକୁ ଜାନବା ଲାଗି। ଏଟା ବି 2800 ଟଙ୍କା ପଡ଼ବା। ଏଟା ବି 2800 ଟଙ୍କା। ଏଟା ବି ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ଏଟା ହେଲା ଆଁଚଲ। ଏଟା ବି 2800 ଟଙ୍କା। ଆର ତାର ବଡି ଦେଖୁନ୍, ଏଟା ବି ମାତ୍ର 2800 ଟଙ୍କା, ଟେରାକୋଟାର ୱାର୍କ ହେଇଛେ। ବ୍ଲାଉଜ। ତାରପରେ ଆସିଗଲା ଦେଖୁନ୍, ଏଟା ତ ହେଲା ଟିକେ ଲୋ ରେଞ୍ଜରେ ଥିଲା, ତାର ଟିକେ ଏଟା ହେଭି ରେଞ୍ଜ। ହେଭି ରେଞ୍ଜ ଆସିଗଲା ଟିକେ। ଏଟା ବ୍ଲାଉଜ ୱାର୍କ। Blouse work. ଆଉ ଶାଢ଼ୀର ଫିନିସିଂ ଟିକେ ଦେଖୁନ୍, ଏଟା ହେଲା ଆଁଚଲ। ଚେହେରାରେ ଡିଜାଇନ ଅଛି ତାର। ସେ ବ୍ଲାଉଜରେ ୱାର୍କ ଅଛି। ୱାର୍କ। ୟୁନିକ୍ ଶାଢ଼ୀ, ୟୁନିକ୍ କଲରରେ। ଚେହେରାରେ ଦେଖୁନ୍, କେନ୍ତା ଗୁଟେ ଡିଜାଇନଟେ ବନା ହେଇଛେ ଦେଖୁନ୍, ବଟରଫ୍ଲାଏ କେ ହାତେ ଉଡ଼େଇ କରି ଅଛନ୍ ଦେଖୁନ୍, ପୁରା ନର୍ତ୍ତକୀଟା କେତେ ଡିଟେଲିଂରେ ୱାର୍କ ହେଇଛେ, ଶାଢ଼ୀର ଗୁଟେ କ୍ୱାଲିଟି ଅଲଗ ଲାଗୁଛେ। ମାତ୍ର ସାଇନିଂ ବି ବହୁତ ଅଛି। ସାଇନିଂ ବି ବହୁତ। କପଡ଼ା କ୍ୱାଲିଟି ବି ବହୁତ ପୋଲିଶ। ଛଅ ଧଡ଼ିରେ ଅଛେ ଦେଖୁନ୍, ସପ୍ତା ବି ଡିଜାଇନ ଟାଇପର ଅଛେ। ତାର ପ୍ରାଇସଟା କାଣା ରହେବା? 8000 ଟଙ୍କା। ମାତ୍ର 8000 ଟଙ୍କା। ଯେନ୍ ଲେଭେଲର ଶାଢ଼ୀ କିଛି ନା ବି 11-12 ହଜାର ହେବାର କଥା, ଲେକିନ୍ ତାଙ୍କନୁ ମାତ୍ର 8000 ଟଙ୍କାରେ। ଦେଖୁନ୍ କାନିଟା। ଏଟା ଦେଖୁନ୍ ଆଁଚଲ, କେତେ ପୁରା ଫିନିସିଂ ହେଇଛେ ଦେଖୁନ୍ ଆଁଚଲଟା, ବହୁତ ବଢ଼ିଆ କ୍ୱାଲିଟି। ତାର ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ୱାର୍କ ଅଛେ। ଆଉ ବଡିଟା ଦେଖୁନ୍, ଡବଲ କଲର ଅଛେ, ଗୁଟେ ସାଇଡ୍ ରୁ ଗୁଟେ କଲର ଦିଶବା ଏଟା ଦେଖୁନ୍। 6800 ଟଙ୍କା। ମାତ୍ର 6800 ଟଙ୍କାରେ ଡବଲ ବର୍ଡର। ବ୍ଲାଉଜ ୱାର୍କ ବି ଅଛି। ବ୍ଲାଉଜ ୱାର୍କ ବି ଅଛେ, ଆସିଯିବା ଏଥି। ଏଟା ଦେଖୁନ୍। ତାରପରେ ଦେଖମା। ଏଇଟା ଦେଖୁନ୍, ପାଟ ଭାଇ ଚମକୁଛେ ଦେଖୁନ୍, କେତେ ଏଇଟା ବି ବ୍ଲାଉଜ ୱାର୍କରେ ଅଛେ। ମାତ୍ର 7500ରେ ଅଛେ। ମାତ୍ର 7500। 7500ରେ ଦେଖୁନ୍, ଡିଜାଇନଟା କେତେ ସୁନ୍ଦର ଲାଗୁଛେ। ଡିଜାଇନର ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଡିଜାଇନ ହେଇଛେ, କେନ୍ତା କାମ ହେଇଛେ ଦେଖୁନ୍, ବାନ୍ଧ କାମ ପୁରା ଏକ ନମ୍ବର ଲାଗୁଛେ ଦେଖୁନ୍, ଆର୍ କେତେ ସାଇନିଂ ଅଛେ, ପାଟ ଧଡ଼ିରେ ବି ଅଛେ। ତାରପରେ ଦେଖମା, ଏଟା ବି ଦେଖୁନ୍। ଡବଲ ଧଡ଼ି ତଲେ ଅଛେ, ଉପରେ ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି, ଇହାନ୍ ଯେନ୍ଟା ଟ୍ରେଣ୍ଡିଂରେ ଚାଲିଛେ। ଏଟା ବୋଇତ ଡିଜାଇନରେ ଅଛି। ବୋଇତ ଡିଜାଇନ ଦେଖୁନ୍, କେନ୍ତା ଚମକ ଅଛେ ଶାଢ଼ୀର ଦେଖୁନ୍। ବ୍ଲାଉଜରେ ୱାର୍କ ଅଛି ଦେଖୁନ୍। ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜର ବର୍ଡରରେ ବି ଆମର ବୋଇତ ଡିଜାଇନ ରହିବା। ବହୁତ ହି ବଢ଼ିଆ ଅଛି କପଡ଼ା କ୍ୱାଲିଟି ତାର। ପୁରା ଖାସ୍ ଲାଗୁଛେ ଶାଢ଼ୀଟା। ଦେଖୁନ୍, ମସ୍ତ ଲାଗୁଛେ, କଲର ବି ବହୁତ ବଢ଼ିଆ। ବଡିଟା ଦେଖୁନ୍ ପୁରା ବହୁତ ମାତ୍ର 9000 ଟଙ୍କା ଅଛି। 9000 ଟଙ୍କା ଦେଖୁନ୍, ପ୍ରିମିୟମ ଶାଢ଼ୀ, ଲେକିନ୍ ବେଷ୍ଟ, the best quality ଶାଢ଼ୀ। ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍। ଏଇଟା ବି ଛଅ ଧଡ଼ି ବାଲା ଶାଢ଼ୀ, ଲେକିନ୍ ଗୋଟେ କଲର କମ୍ବିନେସନ ଆର୍ ଯେନ୍ କ୍ୱାଲିଟି ଶାଢ଼ୀ ଅଛେ ଦେଖୁନ୍, ବେଷ୍ଟ ଲାଗୁଛେ ତାର। ବ୍ଲାଉଜରେ ୱାର୍କ ଆସବା ଏଇଟା। ଏଇଟା 9100 ଟଙ୍କା ପଡ଼ବା। 9100 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଥାଇକରି ଛଅ ଧଡ଼ି ଦେଖୁନ୍, କେତେ ବଢ଼ିଆ ମାଛ ଧଡ଼ିର ଶାଢ଼ୀଟେ। ଏଇଟା ଗୋଟେ ବି ବ୍ଲାଉଜ ୱାର୍କରେ ଆସବା। ଡବଲ ଲହରୀ ସବଟା ଦେଖୁନ୍, ଧଡ଼ି ଭିତରେ ଲହରିଆ ସବଟା ଅଛେ ତଲେ ଉପରେ। ଆର୍ ବେବି ପିଙ୍କ କଲରରେ ଅଛେ। ବହୁତ ବଢ଼ିଆ ଲାଗ୍ସି କଲରଟା। ବହୁତ ବଢ଼ିଆ ଆଉ ଗର୍ଜିୟସ୍ ଦିଶୁଛେ ବି। ଏଇଟା ହେଲା ଆଞ୍ଚଲ। ତାର ବ୍ଲାଉଜ ପିସ୍। ଏଇଟା ତାର ବ୍ଲାଉଜର ୱାର୍କ। 8800 ଟଙ୍କା। 8800 ଟଙ୍କା। ଆଉ ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 8800 ଟଙ୍କାରେ ଆପଣମାନେ ଘିନି ପାରବେ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନସଟ୍ କରୁନ୍, ଆଉ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକରି ଆପଣ ଆଡ୍ରେସ୍ ପେମେଣ୍ଟ କଲା ବାଦ ଆପଣଙ୍କର ଶାଢ଼ୀଟା ଘର ଯାକ ପହଞ୍ଚିଯିବା ଅନଲାଇନ୍। ଏଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍, ଡବଲ ସବଟା, ଡବଲ ଧଡ଼ିରେ। ଏଟାର ବ୍ଲାଉଜରେ ୱାର୍କ ଆସବା। ଏଟା ବି ବ୍ଲାଉଜରେ ୱାର୍କ ହେବା। ପ୍ରିମିୟମ ଶାଢ଼ୀ ଯେନ୍ଟା କି ତାର ମାନେ 8200 ଟଙ୍କା। ବିହାଘରିଆ ସ୍ପେଶାଲ ଦେଖୁନ୍, ବିହା ବରପନେ ପିନ୍ଧିକିରି ବାହାର ଦେଲେ କେନ ଆନଲୁ ବୋଲୁଥିବେ ଶାଢ଼ୀଟା। 8200 ଟଙ୍କା। 200 ଟଙ୍କା ଦେଖୁନ୍ ଶାଢ଼ୀ। ରେଟ୍‌କେ ଚାହିଁଲା ବେଲେ ଶାଢ଼ୀ ବହୁତ ଶସ୍ତା ଅଛେ। ଡିଜାଇନର ସବଟା ଅଛି। ଡିଜାଇନର ସବଟା ଦେଖୁନ୍। ଏଟା ହେଲା ଦେଖୁନ୍। ବ୍ଲାଉଜରେ ୱାର୍କ ଆସବା। ବ୍ଲାଉଜରେ ୱାର୍କ। ଇହାଦେ ବହୁତ ପସନ୍ଦ କରୁଛନ୍ ବ୍ଲାଉଜ ୱାର୍କ ବାଲା ଶାଢ଼ୀ। ଏଟା ଦେଖୁନ୍, ଯେନ୍ ଟ୍ରେଣ୍ଡିଂରେ ଚାଲିଛେ ସବଟାଟା ଦେଖୁନ୍, ପାନ ପତର ସବଟା ଅଛେ, ତଲେ ଦେଖୁନ୍ ଷ୍ଟାରର ସବଟା ଅଛେ। 10,000 ଟଙ୍କା। 10,000 ଟଙ୍କା ଦେଖୁନ୍, କ୍ୱାଲିଟିର କ୍ୱାଲିଟି ବାଲା ଏଟା ଶାଢ଼ୀ। ତାରପରେ ଦେଖମା, ହାଫ ହାଫରେ ଅଛେ। ଏଟା ବି ବ୍ଲାଉଜ ୱାର୍କରେ ଅଛେ। ଏଟା ହେଲା ଆଞ୍ଚଲ। ଏଟା ବି ବ୍ଲାଉଜ ୱାର୍କ ଅଛେ। ତାର ବଡିଟା ଦେଖୁନ୍, ବହୁତ ବଢ଼ିଆ। 9300 ଟଙ୍କା। 9300 ଟଙ୍କା, ହେଭି ଲାଗୁଛେ ଶାଢ଼ୀଟା। ଇଏ ଗୋଟେ ବହୁତ ସୁନ୍ଦର ଲାଗ୍ବା ଦେଖୁନ୍। ଏକ ସେ ଏକ ଶାଢ଼ୀ। ସବଟାଟା କେନ୍ତା ଡିଜାଇନ ଉପରେ ଅଛେ ଦେଖୁନ୍। ଦୀପ ମାନେ ଜାଗର ଡିଜାଇନ ହେଇକିରି ଅଛେ। ଏଟା ହେଲା ଆଞ୍ଚଲ। ଆଉ ବ୍ଲାଉଜ ୱାର୍କ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ସବୁ ଧନୁଯାତ୍ରା ଲାଗି ସ୍ପେଶାଲ କଲେକ୍ସନ, ମାନେ ନୂଆ ନୂଆ କଲେକ୍ସନ ଆସିଯାଇଛେ। ଆପଣ ବହୁତ ବଢ଼ିଆ ଲାଗ୍ବା। ଯେତ୍କି ଜଲଦି ହେବା ଭିଜିଟ କରି ଦେଖୁନ୍। 9500 ଟଙ୍କା। 9500 ଦେଖୁନ୍, ଛୋଟ ସବଟା, ଇଆଡ଼େ ଦେଖୁନ୍ ଗୁଟେ ନୂଆ ଷ୍ଟାଇଲର ସବଟା ଦେଖୁନ୍, କେତେ ବଢ଼ିଆ ଡିଜାଇନ ଦେଖୁନ୍। 9500ରେ ବ୍ଲାଉଜ ପିସ୍ ୱାର୍କ ଥାଇକି ଶାଢ଼ୀ ଦେଖୁନ୍, ପୁରା ପାଟ ବାଇ ସାଇନିଂ ହଉଛେ ଶାଢ଼ୀର କ୍ୱାଲିଟି ଦେଖୁନ୍, କେନ୍ସି ଶାଢ଼ୀ ଗୁଟେ ବି ପାଉନି ଆପଣ। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆସିଛେ ଏଥର। ନୂଆ ବର୍ଷ, ନୂଆ ଧନୁଯାତ୍ରା ଲାଗି ଏଇଟା ଆସିଯାଇଛେ। ଧନୁଯାତ୍ରା ଲାଗି। ଆଞ୍ଚଲ। ଆଉ ବଢ଼ିଆ ଦେଖୁନ୍, ଏଇଟା ବି ଦେଖୁନ୍ ନୂଆ ଡିଜାଇନ ଉପରେ ଅଛେ, ଟେରାକୋଟାର ଦେଖୁନ୍ କେତେ ବଢ଼ିଆ। ମାତ୍ର 7500। 7500 ଦେଖୁନ୍, ଡବଲ ସବଟା ଥାଇକି ଦେଖୁନ୍। ଏକ ନମ୍ବର ଶାଢ଼ୀ ମାନେ ଦେଖୁନ୍। ଆଉ ଯାହା ବି ଦେଖୁଛନ୍ ଅଲମୋଷ୍ଟ ସବୁ ନୂଆ ନୂଆ ଡିଜାଇନ। ତାରପରେ ଏଇଟା ବି ଗୋଟେ ଦେଖୁନ୍, ବଢ଼ିଆ ଲାଗୁଛେ ଦେଖୁନ୍, ହଂସ ଡିଜାଇନଟେ ଅଛେ ଆଞ୍ଚଲରେ, ଛଅଟା ହଂସ ଅଛନ୍। ଆଉ ଦେଖୁନ୍ କେତେ ବଢ଼ିଆ, ଆଉ ତାର କଲର କମ୍ବିନେସନ ଦେଖୁନ୍, ଶଙ୍ଖ ଆଉ ଗୋଟେ ଗୋଲାପ ଫୁଲ ତଲେ ଥାଇକରି ବଢ଼ିଆ ଡବଲ। 8500 ଟଙ୍କା। 8500 ଟଙ୍କା। କଲେକ୍ସନ ତ ତାଙ୍କନୁ କେତନି କେତେ ଅଛେ, ଆପଣମାନଙ୍କୁ ଖାଲି ଗୋଟେ ଆଇଡିଆ ଦିଆହେସି, ଆପଣମାନେ ଏନ୍ତା ଏନ୍ତା ଶାଢ଼ୀ ପାଇବେ ବୋଲି। ଆପଣମାନେ ଭିଜିଟ କଲେ ବହୁତ ସାରା କଲେକ୍ସନ ଆପଣମାନେ ନିଜେ ଯେନ୍ଟା କେତେ ସୁନ୍ଦର ଲାଗୁଛେ କଲର କମ୍ବିନେସନ। କେତେ ବଢ଼ିଆ। ହଁ, ବୋଇତ ଡିଜାଇନ ହେଇକରି ଅଛି। ବୋଇତ ଡିଜାଇନ ଦେଖୁନ୍, କେତେ ତାର ଆଞ୍ଚଲ ବି ବ୍ଲାଉଜ ପିସ୍ ବି ୱାର୍କ ଅଛେ ଦେଖୁନ୍। ଆକ୍ଚୁଆଲି ଏଇଟା ସାମ୍ପଲ ହେ। ସାମ୍ପଲ ହେ, ସବୁ ତ ଦେଖେଇ ନାଇଁ ପାରୁନ। ଗୁଟେ ଭିଡିଓରେ ପସିବଲ ହିଁ ନାଇଁ ସବୁ ଦେଖାବାଟା। ଆପଣମାନେ ଭିଜିଟ କରିବେ ବେଲେ ଏକ ସେ ଏକ ଡିଜାଇନ ଆପଣ କେତେ ବଢ଼ିଆ କଲର ହେଇଛେ। 9200ରେ କେତେ ସୁନ୍ଦର ଲାଗୁଛେ। ଟଙ୍କା, କେତେ ସୁନ୍ଦର ଅଛି ଶାଢ଼ୀଟା। ତାରପରେ ଦେଖମା। ଏଟା ବି ବ୍ଲାଉଜ ୱାର୍କରେ ଅଛି। ସପ୍ଟା ବାଲା। ବ୍ଲାଉଜ ୱାର୍କ ଅଛେ ସପ୍ଟା ବାଲା। ଏଟା ହେଲା ଆଞ୍ଚଲ। ସିନେରୀ ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ ହରିଣ। ଦେଖୁନ୍, ଆପଣ ଯଦି ସୀସା ଆଉ କଲମ ଧରି ଯଦି କାଟବେ ବେଲେ ବି ଏନ୍ତା ସିନେରୀଟେ କାଟି ନା ପାରବେ, ଲେକିନ୍ ଦେଖୁନ୍ ବାନ୍ଧରେ କେତେ ବଢ଼ିଆ ସିନେରୀ କାମ କରିଛନ୍ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ବୁନକରକେ ବାହାଦୁରୀ ଦେବାର ପଡବା, ଯେନ୍ କାମଟେ କରିଛନ୍, ବହୁତ ବଢ଼ିଆ। ବ୍ଲାଉଜରେ ୱାର୍କ ଅଛି। ତାର ବ୍ଲାଉଜରେ ବି ୱାର୍କ ଅଛି। ଆଉ ବଡିଟା ଦେଖୁନ୍, ବହୁତ ବଢିଆ ଲାଗୁଛେ। ସବଟା ହେଇକି ଚାରି ଧଡ଼ି ହେଇକି ସବଟା ଅଛେ। ମାତ୍ର 7600 ଟଙ୍କାରେ। ମାତ୍ର 7600 ଟଙ୍କା। ଦେଖୁନ୍ କେତେ the best best କ୍ୱାଲିଟିର ଶାଢ଼ୀ, ବହୁତ ବଢିଆ ବଢିଆ ଶାଢ଼ୀ ଦେଖୁନ୍, ବହୁତ କମ୍ ଦାମରେ ତାଙ୍କର ଦୁକାନରେ ଆପଣମାନେ ଘିନି ପାରବେ। ଯେନ୍ଟା କି ଅଛେ ବରଗଡ଼ ସହରରେ ନିହାରିକା ମେହେର ନାନୀ ଘର ଦୁକାନ। ଆପଣ ଏଟା ଅନଲାଇନ୍ ବି ମଗେଇ ପାରବେ, ଯେନ୍ମାନେ ଆସି ନା ପାର। ଆର ଏଟା ତ ଧନୁଯାତ୍ରା ଲାଗି ସ୍ପେଶାଲ ଷ୍ଟକ୍ ଆସିଛେ, ଆପଣମାନେ ଯେତ୍କି ଜଲ୍ଦି ଭିଜିଟ୍ କରୁନ୍, ସବୁ ନୂଆ ନୂଆ ଷ୍ଟକ୍ ନେଇ ପାରବେ। ଏଟା ହେଲା ଆଞ୍ଚଲ, ଆର ତାର ବ୍ଲାଉଜ ପିସ୍ ୱାର୍କ, ଆର ତାର ବଡିଟା ଦେଖୁନ୍। ଏଟା ବି ଫିସ୍‌ର ଡିଜାଇନ। ଆମେ ଭିଡିଓ ହାଇ ପ୍ରିମିୟମ ରେଞ୍ଜ ଦେଖଲା, ଯେନ୍ ଗୁଟେ କଲର ଦେଖେଇଲେ, ଏଟା ତାର ଆଉ ଗୁଟେ କଲର ଅପସନ। ଏଟା ବି 8000 ଟଙ୍କା ଆସବା। ସେଟା ବି 8000 ଥିଲା, ଏଟା ବି 8000। ଏଟା କଲର ଅପସନ ହେ, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣ ବୁକ୍ କରବେ। ତିନିଟା ଧଡ଼ିରେ ସବଟା ଅଛି। ଏଟା ଦେଖୁନ୍, ତିନିଟା ସବଟା ଅଛି, ଆର ତିନିଟା ଦେଖୁନ୍ ଅଲଗ ଅଲଗ ଡିଜାଇନର ସବଟା। ପିଙ୍କ କଲର ଅଛି। ବେବି ପିଙ୍କ କଲର ଅଛି। ଏଟା ହେଲା ଆଞ୍ଚଲ। ବହୁତ ସୁନ୍ଦର ଲାଗବା ଏଟାର ବ୍ଲାଉଜ ୱାର୍କ। ଏଟା ବ୍ଲାଉଜରେ ୱାର୍କ ଆଇବା ଦେଖୁନ୍। ଆର ତାର ବଡିଟା ଦେଖୁନ୍, ବହୁତ ଜବରଦସ୍ତ ଦିଶୁଛେ। ଏଟା ଅଛି 10,500। 10,500 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ଡିଜାଇନ ଦେଖୁନ୍। ଡବଲ ସବଟାରେ ଅଛି। ଡବଲ ଧଡ଼ି, ଡବଲ ସବଟା ଦେଖୁନ୍। ଏଟା ବି ପାନପତର ସବଟା ଯେନ୍ଟା ଟ୍ରେଣ୍ଡିଂରେ ଅଛେ, ଆର ଶାଢ଼ୀର କଲର ଡବଲ କଲର ଅଛେ। ଏଟା ହେଲା ଆଞ୍ଚଲ। ଏଟା ବି ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍ କେତେଟା ପୁରା 8 ମିନିଟ୍, 9 ମିନିଟ୍ ପାସ୍ ହେଲାନ। ଏଟା 9000 ଟଙ୍କା ଆସବା। 9000 ଟଙ୍କାରେ ଆସିଯିବା। ହେତ୍କିଟା କଲେକ୍ସନ ଦେଖା ହେଲାନ। ଦେଖୁନ୍। ଏଇଟା ବି ଦେଖୁନ୍, ପୁରା ନୂଆ ଡିଜାଇନ। କୁଠି କୁଠିର କାମ ହେଇଛେ। ଆର ଶାଢ଼ୀଟା ଦେଖୁନ୍ କେତେ ପୁରା ଚମକୁଛେ ଶାଢ଼ୀଟା, ରେଡିୟମ ଲାଇଟ୍। କାନିଟା ବି ଜଏଣ୍ଟ ସବଟା, ମାନେ ମିଲନ ସବଟାରେ ଅଛି। ମିଲନ ସବଟାରେ ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସିଯିବା। ଆର ତାର ବଡି ଦେଖୁନ୍, ଧଡ଼ି ଭିତରେ ଦେଖୁନ୍ କେତେ ବଢିଆ କାମ ହେଇଛେ, ଆର ଦେଖୁନ୍ କେତେ ବଢିଆ ଛଅ ଧଡ଼ିର ଶାଢ଼ୀ। 9500 ଟଙ୍କା। 9500 ଟଙ୍କା। ପିନ୍ଧିକିରି ବାହାରି ଗଲେ ପୁରା ପଚରଉ ଦେବେ କେନୁ ଆନଲୁ ବୋଲି ଶାଢ଼ୀଟା, ଯେତ୍କି କ୍ୱାଲିଟି ଅଛି ଶାଢ଼ୀଟା। ତାରପରେ ଦେଖମା, ଏଟା ଦେଖୁନ୍ ଡବଲ ସବଟା ଅଛେ, ଏଟା ବି ଡବଲ କଲରରେ ଅଛେ। ଏଟା ହେଲା ଆଞ୍ଚଲ। ଆର ବଡିଟା ଦେଖୁନ୍ ଡବଲ କଲରରେ ଅଛେ, ଗୁଟେ ସାଇଡ୍ ଗୁଟେ କଲର ଦିଶବା, ଜଏଣ୍ଟ ସବଟାରେ ଅଛେ, ବହୁତ ବଢିଆ ଲାଗୁଛେ। ତାର ଦାମଟା କାଣା ଆସବା? ଏଟା 9800 ଟଙ୍କା। 9800 ଟଙ୍କା। ତାରପରେ ଦେଖମା। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର ବଡିଟା ଦେଖୁନ୍ ଡବଲ ସବଟାରେ ଅଛେ, ବହୁତ ବଢିଆ ଦିଶୁଛେ। ଦେଖୁନ୍ କେତେ ଫିନିସିଂରେ ଅଛେ ସବଟାଟା, ଦେଖୁନ୍ କେତେ ବଢିଆ। 8800 ଟଙ୍କାରେ। 8800 ଟଙ୍କାରେ ଦେଖୁନ୍ କେତେ ବଢିଆ ଶାଢ଼ୀ ଆପଣମାନେ ଘିନି ପାରବେ। ଜଏଣ୍ଟ ସବଟା। ତାରପରେ ଦେଖୁନ୍ ଏଟା ଆସିଗଲା ଛଅ ଧଡ଼ିର ଗୋଟେ ବଢିଆ ଷ୍ଟାଇଲର ଏଟା ଗୋଟେ ବନା ହେଇଛେ। ଦେଖୁନ୍ ଆଞ୍ଚଲଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଆଞ୍ଚଲଟା। ଡବଲ ବୋଇତ ଦେଖୁନ୍, ଆମ୍ନା ସାମ୍ନାରେ ଅଛନ୍। ଆର ବଡିଟା ଦେଖୁନ୍। ଟେରାକୋଟାର। ମାତ୍ର 8000 ଟଙ୍କା। ମାତ୍ର 8000 ଟଙ୍କା। ଦେଖୁନ୍ କେନ୍ ଲେଭେଲର ଶାଢ଼ୀ ମିଲି ଯାଉଛେ ତାଙ୍କର ଦୁକାନରେ, ଆପଣମାନେ ଆସିକରି ଘିନି ପାରବେ ନିହାରିକା ମେହେର ନାନୀ ଘର ଦୁକାନରୁ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ମେରୁନ ବର୍ଡର ଅଛେ। ସୁନ୍ଦର ଲାଗୁଛେ ଯେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ। ଆର ବଡିରେ ଦେଖୁନ୍। ମାତ୍ର 7500 ଟଙ୍କା। ମାତ୍ର 7500 ଟଙ୍କା। ଦେଖୁନ୍ କେନ୍ତା ଚମକୁଛେ। ଏଟା ଗୋଟେ ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍। ଧୁରିଆନୁ ବି ଗୋଟେ ଅଲଗା ଲାଗୁଛେ ଶାଢ଼ୀଟା। ପାଟ ଶାଢ଼ୀ ବି ପୁରା ଚମକୁଛେ ଦେଖୁନ୍ ଶାଢ଼ୀଟା। ଏଟା ଆଞ୍ଚଲ। 7600 ଟଙ୍କା। ମାତ୍ର 7600 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି, ମଜୁର ମାନେ ଥାଇକରି, ଆଉ ସବୁ ଲେଟେଷ୍ଟ ଆଉ ପୁରା ନୂଆ ଡିଜାଇନ ଆପଣମାନଙ୍କର ଲାଗି ସ୍ପେଶାଲ ଆନିକରି ଆଇଛନ୍, ଧନୁଯାତ୍ରା ସ୍ପେଶାଲ। ଆପଣମାନେ ଆସନ୍, ତାଙ୍କର ଦୁକାନ ଦେଖିକି ନେଇପାରବେ। ଏଟା ଦେଖୁନ୍ ସୁନ୍ଦର ଲାଗୁଛେ। ଆଉ ବଡି ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ମାତ୍ର 7500ରେ। ମାତ୍ର 7500 ଟଙ୍କାରେ ଦେଖୁନ୍ ଶାଢ଼ୀଟା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍ କେତେ ବଢିଆ ଡିଜାଇନ ଅଛେ, ଛଅ ଧଡ଼ି ବାଲା। କେତେ ବଢିଆ କଲର କମ୍ବିନେସନରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। 8200। ବଡିରେ ଦେଖୁନ୍ ମାତ୍ର 8200 ଟଙ୍କା। ବହୁତ ବଢିଆ ଲାଗୁଛେ ଶାଢ଼ୀଟା। ଆପଣମାନେ ସ୍କ୍ରିନସଟ୍ କରୁନ୍, ଉପରେ ଦେଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକି ଅର୍ଡର କରୁନ୍। ଏଟା ଦେଖୁନ୍ ଛଅ ଧଡ଼ିରେ ପେରେ ପେରେ ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଶାଢ଼ୀ କେନ୍ସି ଶାଢ଼ୀ ବନି ନା ପାର ଆଜିର ଶାଢ଼ୀ। ଏଟା ବି 7500 ଟଙ୍କା ଅଛି। ଏଟା ବି 7500, ବହୁତ ପ୍ରିମିୟମ ଆଉ ବହୁତ ୟୁନିକ୍ ଲାଗୁଛେ ସବୁ ଶାଢ଼ୀର କ୍ୱାଲିଟି। ଏଟା ଗୋଟେ ଦେଖୁନ୍। ଏକ ସେ ଏକ ଡିଜାଇନ, ସବୁ ନୂଆ ଡିଜାଇନ। ଏଟା ଦେଖୁନ୍ କୋଣାର୍କ ମନ୍ଦିର ଡିଜାଇନର ଶାଢ଼ୀଟେ, ଏଟା ହେଲା ଛଅ ଧଡ଼ିରେ ଅଛେ, ଏଟା ପାଞ୍ଚ ଧଡ଼ିରେ ଅଛେ। କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଦେଖୁନ୍। ସୁନ୍ଦର ଲାଗୁଛେ। 8200। 8200 ଟଙ୍କା। ତାରପରେ ଏଟା ଦେଖୁନ୍ ଡବଲ ସବଟା। ଏଟା ଦେଖୁନ୍ ଆଞ୍ଚଲ। ଆର ବଡି ଦେଖୁନ୍। ପୁରା 9200 ଟଙ୍କା। 9200 ଟଙ୍କା। ଦେଖୁନ୍ କେତେ ପ୍ରିମିୟମ ଲାଗୁଛେ, କେତେ ଖାସ୍ ଲାଗୁଛେ ଶାଢ଼ୀଟା। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗ୍ବା ଏଇ ଶାଢ଼ୀଟା ଯେ। କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଅଛି ତାର। କପଡ଼ା କ୍ୱାଲିଟି ବି ପୁରା ଫାଇନ୍ କ୍ୱାଲିଟି, 120 ନମ୍ବର ସୂତାର ଯେନ୍ଟା। କାନିଟା ବି ବହୁତ ସୁନ୍ଦର ହେଇଛେ। ମାତ୍ର 9000 ଟଙ୍କା ଅଛି। 9000 ଟଙ୍କା। ଦେଖୁନ୍, ଡବଲ ସପ୍ତା ଏଇଟା ବି। ଆପଣ ଶାଢ଼ୀ ଯେନ୍ ଯେନ୍ଟା ବି ଆପଣ ପସନ୍ଦ କରବେ, ଏଟାର ପୁରା ଫଟୋ ବି ଆପଣ ମାଗବେ ବେଲେ ବି ଆପଣଙ୍କୁ ଦିଆହେବା। ଏଟା ବଡ଼ ଆଞ୍ଚଲ, ଆଞ୍ଚଲ ମଜୁର। ଆଉ ବଡିଟା ଦେଖୁନ୍। ମାତ୍ର 8000 ଟଙ୍କାରେ। 8000 ଟଙ୍କାରେ ଦେଖୁନ୍, ଡବଲ ସପ୍ତାରେ। ତାରପରେ ଦେଖୁନ୍ ଟ୍ରିପଲ ସପ୍ତା। ଏଟା ହେଲା ଆଞ୍ଚଲ। ଆର ବଡିରେ ଦେଖୁନ୍ ଟ୍ରିପଲ ସପ୍ତା, ତିନିଟା ଅଲଗ ଅଲଗ ସପ୍ତା, ଲେକିନ୍ କ୍ୱାଲିଟି ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। 10,200। 10,200 ଟଙ୍କା, ପୁରା ୟୁନିକ୍ ଶାଢ଼ୀ। ଖାସ୍ ଲାଗୁଛେ ଦେଖୁନ୍, କେନ୍ତା ନର୍ତ୍ତକୀ ମାନେ ନାଚୁଛନ୍। ତାରପରେ ଦେଖମା, ଏଟା ବି ଦେଖୁନ୍ ଟ୍ରିପଲ ସପ୍ତା। କେତେ ସୁନ୍ଦର ଲାଗୁଛେ ଶାଢ଼ୀ। ଏକ ସେ ଏକ ଶାଢ଼ୀ ଆସିଛେ ବିହାଘରିଆ ସ୍ପେଶାଲ ଗର୍ଜିୟସ୍ କଲେକ୍ସନ। ଏଟା ହେଲା ଆଞ୍ଚଲ। ଆର ବଡିଟା ଦେଖୁନ୍। 9800 ଟଙ୍କା। 9800 ଟଙ୍କା। ତାରପରେ ଦେଖମା। ଏଟା ବି ଗୋଟେ ଦେଖୁନ୍ ସପ୍ତା ମଡେଲ ଶାଢ଼ୀରେ ପେରେ ପେରେ ଅଛେ ଏଟା। ଦେଖୁନ୍, କଫି କଲରରେ ରେଡ୍ ବର୍ଡର ଆସବା ଏଟା। ଏଟା ହେଲା ଆଞ୍ଚଲ। ଆର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ମାତ୍ର 8000 ଟଙ୍କାରେ ଅଛି। ମାତ୍ର 8000 ଟଙ୍କାରେ ଦେଖୁନ୍। ବଡି ସାରା ସପ୍ତା ଆସବା ଏଟା। ବଡି ସାରା ସପ୍ତା ଆସିଯିବା। ତାରପରେ ଦେଖମା। ଦେଖୁନ୍, ତଲେ ଯୁଡ଼େ ସପ୍ତା, ଉପରେ ଗୁଟେ ସପ୍ତା ଆସବା। ଉପରେ ଗୁଟେ ସପ୍ତା। ଟ୍ରିପଲ ସପ୍ତାର ଡବଲ କଲରର ଶାଢ଼ୀ। ଏଟା ହେଲା। କାନିଟା ଦେଖୁନ୍, କେତେ ବଡ଼ ଆଞ୍ଚଲ ଅଛି ଯେ। 9200 ଟଙ୍କାରେ ଅଛି। 9200 ଟଙ୍କା। ବହୁତ ହେଭି ଲାଗୁଛେ ଶାଢ଼ୀଟା। ତାରପରେ ଏଟା ଗୁଟେ ଦେଖୁନ୍। ଡବଲ ସାଇଡ୍ ସପ୍ତା ଧଡ଼ି ଆସବା। ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ବଡି ଦେଖୁନ୍, ଡବଲ ସପ୍ତା, ପୁରା ପ୍ରିମିୟମ କ୍ୱାଲିଟିର ସପ୍ତା। 8800 ଟଙ୍କା। 8800 ଟଙ୍କା। ଦେଖୁନ୍, ଡବଲ ସପ୍ତାର କେତେ ହେଭି ଲାଗୁଛେ ଶାଢ଼ୀ କଲେକ୍ସନଟା। ଏଟା ବି ଡବଲ କଲର। ଆର ଏଟା ଗୁଟେ ଦେଖୁନ୍, ସେଲିବ୍ରିଟି ଚଏସର ଏଟା ଶାଢ଼ୀ। କପଡ଼ା କ୍ୱାଲିଟି କେତେ ସୁନ୍ଦର ଅଛି। କେତେ ସୁନ୍ଦର ଅଛି ଦେଖୁନ୍, ପୁରା ଗୁଟେ କେନ୍ତା ଚମକୁଛି ଶାଢ଼ୀଟା ଦେଖୁନ୍। 4200 ଟଙ୍କା। ମାତ୍ର 4200 ଟଙ୍କାରେ ଦେଖୁନ୍, ପେପର ବର୍ଡର ଥାନ, ପୁରା ନୂଆ ମଡେଲର ଦେଖୁନ୍। ଯିଏ ବି ପିନ୍ଧବେ ଫାର୍ଷ୍ଟ ଟାଇମ୍ ପିନ୍ଧବେ, ଲେମନ କଲରରେ ଅଛେ। ଏଟା ଦେଖୁନ୍। ତାରପରେ ଏଟା ଗୁଟେ ଦେଖୁନ୍, ପେପର ବର୍ଡର। 3100 ଟଙ୍କାରେ ଆସବା। 3100 ଟଙ୍କା, ପୁରା ନୂଆ ଶାଢ଼ୀ ଡିଜାଇନର। ଏଟା ହେଲା ଆଞ୍ଚଲ। ଆର ବଡିଟା ଦେଖୁନ୍। ଏଟାର ପ୍ରାଇସ୍ କେତେ କହିଲେ କି? ଏ 3100 ଅଛି। 3100 ଟଙ୍କା। ତାରପରେ ଟେରାକୋଟା ଡିଜାଇନର ଏଟା ଗୁଟେ ଦେଖୁନ୍, ପାଟ ବାଇ ପୁରା ଦିଶୁଛେ। ଏଟା ହେଲା ଆଞ୍ଚଲ। ଆର ବଡି ଦେଖୁନ୍, ପୁରା ପାଟ ବୋଲବେ ଧରି ଆନୁ, ଲେକିନ୍ କଟନ ଶାଢ଼ୀ ହେ। 3400 ଟଙ୍କା। 3400 ଟଙ୍କା। ଦେଖୁନ୍ କ୍ୱାଲିଟି କେନ୍ତା ଆସୁଛେ ଯେ ଶାଢ଼ୀ। ତାଙ୍କର ଦୁକାନରେ ଦେଖୁନ୍ ଏକ ସେ ଏକ କ୍ୱାଲିଟି ମିଲି ଯାଉଛେ। ଆପଣମାନେ ଭିଜିଟ କରୁନ୍ ଯେତ୍କି ଜଲଦି ହେବା। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡିଟା ସାର୍। ଏଟା ତାର ବଡିଟା। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା। ଦେଖୁନ୍ ହାତୀ ଡିଜାଇନର ଶାଢ଼ୀ, ପେପର ବର୍ଡର। ଏଟା ଇହାନି ବହୁତ ଟ୍ରେଣ୍ଡିଂରେ ଅଛେ, ଏନ୍ତା ବର୍ଡର ବାଲା ଦେଖୁନ୍, ପେପର ବର୍ଡରର। ଏଟା ଗୁଟେ ବି 4000 ଟଙ୍କାରେ ଅଛି। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଯେ। କେତେ ସୁନ୍ଦର ଅଛେ, ନୂଆ କଲେକ୍ସନ, ଟ୍ରେଣ୍ଡିଂ କଲେକ୍ସନ ଆଭେଲେବଲ ହେଇଗଲାନ ଧନୁଯାତ୍ରା ସ୍ପେଶାଲ। ଧନୁଯାତ୍ରା ଦେଖି ଆସବେ ବେଲେ ତାଙ୍କର ଦୁକାନ ଭିଜିଟ କରବେ ଆଉ ଘିନି ପାରବେ। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଗୁଟେ ଭିଡିଓରେ ତ ଆମେ ମାନେ ସବୁ ଶାଢ଼ୀ ଦେଖେଇ ନାଇଁ ପାରୁ, ଆପଣମାନେ ଭିଜିଟ କରବେ ବେଲେ ଦେଖିପାରବେ। ଆପଣଙ୍କୁ ଖାଲି ଗୁଟେ ଆଇଡିଆ ଦିଆ ହଉଛେ, ଆପଣମାନେ ଆସଲେ ଦୁକାନକେ ଏନ୍ତା ଶାଢ଼ୀ ମାନେ ମିଲିଯିବା ବୋଲି। ଏଟା ହେଲା ଆଞ୍ଚଲ। 3600 ଟଙ୍କା। 3600 ଟଙ୍କା। ବହୁତ ବଢ଼ିଆ ଲାଗବା ଶାଢ଼ୀ ମାନେ, ଦେଖୁନ୍। ଶାଢ଼ୀ ମାନେ। ତାରପରେ ଏଟା ଗୁଟେ ଦେଖୁନ୍, ପେପର ବର୍ଡର ନୂଆ ଡିଜାଇନଟେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। 3500 ଟଙ୍କା। 3500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା, କେତେ ବଢ଼ିଆ ବଢ଼ିଆ ସୁନ୍ଦର ଶାଢ଼ୀ ମାନେ ଦେଖୁନ୍ ତାଙ୍କର ଦୁକାନରେ ଆଭେଲେବଲ। ଡବଲ ଡିଜାଇନରେ ଅଛି ଏଇଟା। ତଲେ ହାତୀ, ଉପରେ କଲସ ଅଛି। ତଲେ ହାତୀ ଆଉ ଉପରେ କଲସ ଦେଖୁନ୍, ଡବଲ ଡିଜାଇନ। ଏଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 4500 ଟଙ୍କା। 4500 ଟଙ୍କା, ପେପର ବର୍ଡର। ଏଟା ବହୁତ ତାମାନେ ଡିମାଣ୍ଡିଂ ଶାଢ଼ୀ ଏଟା। ଏଟା ଗୋଟେ 3500ରେ ଅଛି। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଯେ ବଡ଼ ଶାଢ଼ୀର ଯେନ୍ତା କଲର ଆସି, ହେନ୍ତା କଲର ଅଛି ଦେଖୁନ୍। ବହୁତ ସାଇନିଂ ଅଛି। କେତେ ସାଇନିଂ ଅଛି। ମାତ୍ର 3500। ମାତ୍ର 3500 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି ଏକ ନମ୍ବର ଲାଗୁଛେ ଶାଢ଼ୀ। ଆଉ ସବୁ ନୂଆ ଡିଜାଇନ, ଯାହାକୁ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍ ଆଉ ଜଲଦି ବୁକିଂ କରୁନ୍। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍। 3400। 3400 ଟଙ୍କା, ପେପର ବର୍ଡର କଲେକ୍ସନ। ଦେଖ, ହେନ୍ତା ଦେଖାତିଲ୍ ଗଲେ ତ ବହୁତଟେ ଶାଢ଼ୀ ଅଛେ। ବେଲେ ସବୁ ତ ଦେଖାଲା ଲାଗି ବହୁତ ଟାଇମ ହେଇଯାଉଛେ। ଆପଣମାନେ ଘରକେ ଆସିଲେ, ଭିଜିଟ କଲେ ଆରାମସେ ସବୁ ଦେଖିକରି ମାନେ ନେଇପାରବେ। ଚଏସ୍ କରି କରି ନେଇପାରବେ। ଦେଖୁନ୍, ଶାଢ଼ୀ ତ କଲେକ୍ସନ କେତନି କେତେ ଅଛେ, ସବୁ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ସେ। ଆଉ ଭିଡିଓ ବି ଅଲରେଡି ବହୁତ ଲମ୍ବା ହେଇଗଲାନ, ଆପଣମାନେ ଜହ ଲମ୍ବା ଭିଡିଓ ହେଲେ ବି ବୋର ହେଇଯାସନ୍। ଆଉ ଯେତ୍କି ଜଲଦି ହେବା ଭିଜିଟ କରୁନ୍, ଧନୁ ଯାତ୍ରାର ସ୍ପେଶାଲ କଲେକ୍ସନ ଆସିଯାଇଛେ, ଆପଣମାନେ ଦୁକାନକେ ଆସିକରି ତାଙ୍କର ଦୁକାନରୁ ଘିନିକି ନେଇପାରବେ। ଆଉ ଯେନ୍ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣମାନେ ଯେନ ଥିଲେ ବି ଅର୍ଡର କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା? ଏଇଟା ତ କଟନ ଶାଢ଼ୀ, ଆଉ ନେକ୍ସଟ ଭିଡିଓ ଯେନ୍ଟା ଆସବା ତାଙ୍କରଟା ପାଟ ଶାଢ଼ୀର ଭିଡିଓ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।